ସରକାରୀ ପଏସାର ଭଲ୍ ଉପଯୋଗ ନାଇଁ ହେଲେ ଇ ଆପ୍ତ ବଚନ କୁହାଯାଏସି, ଯାର ପ୍ରମୁଖ ଉଦାହରଣ ଆପଣମାନେ ମୋର୍ ପଛ୍ ପଟେ ଦେଖିପାରୁଥିବେ। କୋଟି କୋଟି ଟଙ୍କାନେ ସରକାରୀ କୋଠା ବନା ହେଇଛେ, ମାତର କାର୍ଯ୍ୟକ୍ଷମ ହେଇ ନାଇଁ ପାରବା, ଭୂତ କୋଠି ପାଲଟି ଯାଇଛି। ନୂଆପଡ଼ା ଜିଲ୍ଲା ଖଡ଼ିଆଳ ବ୍ଲକ ବିଜେପୁର ଗାଁରେ 5 ବର୍ଷ ତଲେ ଇ ସରକାରୀ କୋଠା ସବୁ ତିଆରି ହେଇଛି। ଇନେ ଆମର କିଛି ସ୍ଥାନୀୟ ଲୋକ ଅଛନ୍, କେତେ କୋଟି ଟଙ୍କାନେ ତିଆରି ହେଇଥିଲା, କେଁ ଉଦ୍ଦେଶ୍ୟରେ ତିଆରି ହେଇଥିଲା, ଆର୍ କେଁ କାଜେ କାମରେ ନେଇ ଆସବାର୍, ସେ ଉପରେ ଆଲୋଚନା କରମା, ଆର୍ କାଣା କଲେ ଯାଇକରି ଭଲ୍ ହେବା, ସେ ଉପରେ ଲୋକଙ୍କ ଠାରୁ ଅଭିଯୋଗ ଶୁଣମା। ଆଜ୍ଞା, ଆପଣ ଇ ଅଞ୍ଚଳର ଜଣେ ପ୍ରତିଷ୍ଠିତ ବ୍ୟକ୍ତି ହେ, ବିଜେପୁର ଗାଁ ବାସିନ୍ଦା ବି ହେ। ଆପଣଙ୍କ ଗାଁରେ ଏଡ଼େ ସୁନ୍ଦର ଘରଟା ତିଆରି ହେଇଛି, ମାତ୍ର କାର୍ଯ୍ୟକେ ନାଇଁ ଆସି ପାରବା, କାରଣ କାଣା ହେ? ସାର୍, ମୋର୍ ନାଁ ହେଲା ସୁରେନ୍ଦ୍ର କୁମାର, ଆଉ ଖଡ଼ିଆଳ ଗାନ୍ଧୀନଗରର ନିବାସୀ। 5 ବର୍ଷ ତଲେ ନେ RWSS building ଇ ମେଗା ପ୍ରୋଜେକ୍ଟ ହେଇଥିଲା। ମେଗା ପ୍ରୋଜେକ୍ଟ ଇ ବିଲ୍ଡିଂଟା ତିଆର ହେଲା ପରେ ଓପନିଂ ବି ନେଇ ହେଇ ଆଉ ଅଫିସଟା ନୂଆପଡ଼ା ନେଇଗଲା। ଆଉ ଇତାର ଉଦ୍ଦେଶ୍ୟ ଥିଲା, ଫ୍ଲୋରାଇଡ୍ ଅଞ୍ଚଳର ପ୍ରତ୍ୟେକ ଡିଷ୍ଟ୍ରିକ୍ଟର ଇଫେକ୍ଟେଡ୍ ଏରିଆ ମାନକେନେ ଇ ଘର୍ ମାନେ ବନିଥିଲା। ଆଉ ପରବର୍ତ୍ତୀ ସମୟରେ ଯେତେବେଲେ ଇ ଅଫିସଟା ପଲେଇଗଲା, ଆମେ ଧ୍ୟାନ ଦେବା ପାଇଁ NAC କେ, ବ୍ଲକ କେ ଆଉ କଲେକ୍ଟର ମହୋଦୟଙ୍କେ ଆମେ ପ୍ରାର୍ଥନା କଲୁ। ଆଉ ପ୍ରାର୍ଥନା କଲା ପରେ ସେମାନେ ଆମକୁ ଆଶ୍ୱାସନ ଦେଲେ, କିନ୍ତୁ ଅଫିସ ଆସବା ବୋଲିକରି, କିନ୍ତୁ କେବେ ନାଇଁ ଆସି। ପରବର୍ତ୍ତୀ ସମୟରେ କଲେକ୍ଟର ମହୋଦୟ ଆମର ହୀରାମୁଡ଼ାକେ ଆସିଥିଲେ। NAC କହିଲେ କି ନାଇଁ, ଆମେ ଜାଗା କମ୍ ପଡ଼ୁଛେ, ଆମେ ସେନେ ସିଫ୍ଟ ହେବାକେ ଚାହୁଁଛୁଁ। ପରବର୍ତ୍ତୀ ସମୟରେ ଖଡ଼ିଆଳରେ ଗୋଟେ ଏମିତି ଗୋଟେ ରାଜନୀତି ହେଲା ଯେ ସେଟା ବି ନାଇଁ ହେଇପାରିଲା। ତାର୍ ପରେ ପରେ ବ୍ଲକ ବି ଆସବାର ପାଇଁ ଆମର କଲେକ୍ଟର ମହୋଦୟ ଜାନଲା କିନି ଆଦେଶ ଦେଇଥିଲେ, ସେଟା ବି ବ୍ଲକ ବି ନାଇଁ ଆସି ପାରିଲା। ତାର୍ ପରେ ପରବର୍ତ୍ତୀ ସମୟରେ ଆମେ ଇ ସବୁ ବିଷୟକେ ନେଇକରି ଆମେ ସ୍ଥାନୀୟ MLA ଆମର ଅଧି ଭାଇକେ ବି ଆମେ ପ୍ରାର୍ଥନା କରିଥିନୁ। ଅଧି ଭାଇ ବି ପ୍ରତିଶ୍ରୁତି ଦେଇଥିଲେ ଇଲେକ୍ସନ୍ ସମୟନେ କି ମୁଇଁ ବ୍ଲକ ଏଠି କିଛି ବ୍ଲକଟା ଆଣିକରି ଆସବି ବୋଲିକରି ସେମାନେ ବି କହିଥିଲେ। ଅନେକ ସମୟ ଆମେ କଲେକ୍ଟର ମହୋଦୟଙ୍କେ ବି ଲେଟର ମାଧ୍ୟମରେ ବି, ମୌଖିକ ହିସାବରେ ବି, MLA ଆଉ ଅନେକ ଥର ମିଡ଼ିଆ ବନ୍ଧୁମାନେ, ମିଡ଼ିଆ ଭାଇମାନେ ବି ନ୍ୟୁଜ୍ ଅନେକ ଥର କରିଛନ୍, କିନ୍ତୁ ଆଜି ପର୍ଯ୍ୟନ୍ତ ଇ ଅଞ୍ଚଳର, ଇ ଆମର 13 ନମ୍ବର ୱାର୍ଡ ଗାନ୍ଧୀନଗରର ଧ୍ୟାନ ନାଇଁ ଦେବାର କାରଣରୁ ଇ ବିଲ୍ଡିଂଟା ଅଚଳ ଅବସ୍ଥାରେ ଭୂତ କୋଠି ପାଲଟି କରି। ଏଠି 4-5 କୋଟି ହେଇଥିବ ସାର୍ ବୁଝିଲେ କି। କିନ୍ତୁ ବିଭିନ୍ନ ଜାଗାରେ ଅଫିସ ପାଇଁ ବହୁତ ମାନେ ଅସୁବିଧା ହଉଛି ଅଫିସ ମାନକେ, କିନ୍ତୁ ଅଫିସ ଥାଇ କରି ଅଫିସ ନାଇଁ ହେବାଟା ଖଡ଼ିଆଳ ଅଞ୍ଚଳରେ ଦୁର୍ଭାଗ୍ୟ ଆଉ ଗୋଟେ ବହୁତ ଦୁଃଖର କଥା। ତ ଆମେ ପ୍ରଶାସନ, MLA ମହୋଦୟ, ଜିଲ୍ଲା କଲେକ୍ଟର ମହୋଦୟ, NAC, block ଆଉ ଯେତେ ବି ସରକାରୀ ଅଫିସ ମାନେ ଅଛନ୍ତି, ସମସ୍ତଙ୍କୁ ଆମେ ଅନୁରୋଧ କରୁଛୁଁ, ଆମର ଅଞ୍ଚଳରେ ଗୋଟେ ଭାତୃଭାବର ଅଞ୍ଚଳଟା ଗାନ୍ଧୀନଗର, ଆଉ ଭାଇଚାରା ବନିକରି ତେବେ ରହବା, ଭେଦଭାବ ତେବେ ଖତମ ହେବା। ଯେହେତୁ ଏଇ ଅଚଳ ଅବସ୍ଥାରେ ଯଦି ସରକାରୀ ଯେନ୍ କ୍ୱାର୍ଟର ବନିକରି ରହିଛେ, ସେଟା ଯଦି କୌଣସି ଅଫିସ ଆସିକରି ତାର ସଦୁପଯୋଗ ହେବା, ନିଶ୍ଚିତ ହିସାବେ ଗଭର୍ନମେଣ୍ଟର ବି ଭଲ୍ କାମ ହେବା ଆଉ ଜନସାଧାରଣଙ୍କର ବି ଉନ୍ନତିମୂଳକ କାମ ହେବା। ଧନ୍ୟବାଦ। ତ ଆଜ୍ଞା ଯେନ୍ କଥା କହୁଥିଲେ, RWSS ର ବିଲ୍ଡିଂ ବନିଥିଲା, କାରଣ ନୂଆପଡ଼ା ଜିଲ୍ଲା ଗୋଟେ ଫ୍ଲୋରାଇଡ୍ ଅଞ୍ଚଳ ବୋଲିକରି ପହଲା ଯେତେବେଳେ ଜଣା ପଡ଼ଲା, ଇ ଅଞ୍ଚଳ ନେ କେନ୍ତା ଫ୍ଲୋରାଇଡ୍ ରୋଗଟା ନାଇଁ ବ୍ୟାପବା, ଜଳରେ ଯେନ୍ ଫ୍ଲୋରାଇଡ୍ ବାହାରୁଥିଲା, ତାର ପ୍ରତିହତ କରବା କାଜେ ବିଲ୍ଡିଂଟା ବନିଥିଲା। ପରବର୍ତ୍ତୀ କାଲନେ ଇଟା ଯେତେବେଲେ ତାଙ୍କର ବିଲ୍ଡିଂ ନାଇଁ ହେଇ ପାରଲା, ସେମାନେ ନାଇଁ ରହେଲେ, ତାଙ୍କର ଅଫିସ ନାଇଁ ହେଲା, NAC office କରବାକେ ବି ଦାବି ହେଇଥିଲା, ବ୍ଲକ ଅଫିସ କରବାକେ ବି ଦାବି ହେଇଥିଲା, ପ୍ରଶାସନ ସେମାନକେ ପ୍ରତିଶ୍ରୁତି ବି ଦିଆ ହେଇଥିଲା ଅଞ୍ଚଳବାସୀକେ, କିନ୍ତୁ ବର୍ତ୍ତମାନ ପର୍ଯ୍ୟନ୍ତ କାର୍ଯ୍ୟକ୍ଷମ ହେଇ ନାଇଁ ପାରଲା, ଯାହାଦ୍ୱାରା ବର୍ତ୍ତମାନ ଭୂତ କୋଠି ହେଇକରି ପଡ଼ି ରହିଛି। ଆଉ ଜଣେ ଭାଇ ଅଛନ୍, ତାଙ୍କର ସରୁ ଆଲୋଚନା କର୍ମା। ଆଜ୍ଞା, କାଣା ହେଇଛେ କହନ୍? ଆଜ୍ଞା, ବହୁତ ଦୁଃଖର ବିଷୟର କଥା ହେ। ଗାନ୍ଧୀନଗର, ବିଜେପୁର, ଗୋଡ଼ଧୁଆ, ମୋଡ଼ସିଲ, ଯେତେ ଆମର ଅଞ୍ଚଳ ଅଛେ, ପାଖାପାଖି ଅଞ୍ଚଳ, ବହୁତ ଦୁଃଖର ବିଷୟର କଥା ଯେ 5-6 ବର୍ଷ ହେଇଗଲା, ଅଫିସଟା ଖଣ୍ଡର ହେଇକରି ପଡ଼ିଛି। ଏଟାକେ ଆମର ସରକାର ଧ୍ୟାନ ନାଇଁ ଦେବା, ତା ସହିତ ଆମର କଲେକ୍ଟର, ଯେତେ MLA ଆଜ୍ଞା ଅଛନ୍, ବହୁତ ଗୁଡ଼େ ରାଜନୀତି ଯେନ୍ ଅଛନ୍, ରାଜନୀତି ବିଜ୍ଞାନୀ ମାନେ ଅଛନ୍, ସେମାନେ ବର୍ତ୍ତମାନ ଧ୍ୟାନ ଦେବାର କଥା, ଯେନ୍ତା ଯଥାଶୀଘ୍ର ଅଫିସକେ ପୁନର୍ବାର ଚାଲୁ କରବାର କଥା। ଯେକୌଣସି ଅଫିସ ଆସବାର କଥା, ଆମର ଦାବି ଅଛେ। ଗାନ୍ଧୀନଗର, ବିଜେପୁର, ଗୋଡ଼ଧା, ମୋଡ଼ସିଲ, ପ୍ରତ୍ୟେକ ଗାଁ ବୁଲବେ ଆଜ୍ଞା, ଯେତେ ଗାଁ ବୁଲବେ ସେ କମ୍ପ୍ଲେନ୍ ବେଶୀ ହଉଛି। ଆମର ବହୁତ ଗୁଡ଼ାଏ କମ୍ପ୍ଲେନ୍ କରି ସାରିଲୁନେ, କଲେକ୍ଟର, MLA, ବହୁତ ଗୁଡ଼ାଏ ରାଜନୀତି ଦଲକେ କହି ସାରିଲୁନେ, ତଥାପି ଆମର ସୁନାଇ ନାଇଁ ହେବାର। ଆମେ ଦାବି କରୁଛୁଁ ଯେ ଯଥାଶୀଘ୍ର ଅଫିସକେ ପୁନର୍ବାର ଗଠନ କରାଯାଉ। ତ ଖଡ଼ିଆଲ ଅଞ୍ଚଳବାସୀ ବାରମ୍ବାର ଦାବି କରୁଛନ୍ ପ୍ରଶାସନ ପାଖେ, ରାଜନେତା ମାନଙ୍କର ପାଖେ, ଏଟାକେ କାର୍ଯ୍ୟକ୍ଷମ କରାଯାଉ। ସରକାରୀ କୋଠାଟା ଭୂତକୋଠି ପାଲଟି ଯାଇଛେ, କୋଟି କୋଟି ଟଙ୍କା ଅଯଥା ନଷ୍ଟ ହେଉଛି। ଯଦି ସେଟା ଯଦି କୌଣସି ବି ଅଫିସର ଯଦି କାର୍ଯ୍ୟ ହେଇପାରବା ବେଲେ ଲୋକଙ୍କର ଉପକାର ନେ ଆସିପାରବା। ଆଉ ଜଣେ ଭାଇ ଅଛନ୍, ଆପଣ ଇ ଅଞ୍ଚଳ ନେ ସାମାଜିକ କର୍ମ କରୁଛନ୍, ବିଭିନ୍ନ NGO sector ନେ ଅଛନ୍, ଲୋକଙ୍କ ସହିତ ମିଶିଛନ୍। ଇ ଯେନ୍ ଭୂତକୋଠି ପାଲଟି ଯାଇଛେ, ଇ ଉପରେ କାଣା କହେବେ? ଆଜ୍ଞା, ମୋର୍ ନାଁ ଦୀନବନ୍ଧୁ ଛତ୍ରିଆ, ମୁଇଁ ସ୍ଥାନୀୟ ନିବାସୀ, ବିରିଘାଟର ନିବାସୀ ଅଟେ। ଆମର୍ ଯିବାର୍ ଆସବାର୍ ବେଳକେ ବିଜେପୁର ଦେଖସୁଁ, ଆମେ 5-6 ବର୍ଷ ତଳେ ଦେଖଲୁ ନା, 5-6 ବର୍ଷ ହେଇଗଲା ନା, ଇନେ ବିଲ୍ଡିଂ ବନିଛେ, ଗୁଡ଼ାଏ ବିଲ୍ଡିଂ ବନିଛେ, ହେଭି ଇନଭେଷ୍ଟମେଣ୍ଟର ବିଲ୍ଡିଂ ବନିଛେ, ହେଲେ ଏତ୍ ଦିନ ତ କାର୍ଯ୍ୟକ୍ଷମ ନାଇଁ ହେବାର୍, ଇଟା ପରିତାପର ବିଷୟ। କେନ୍ଥିର୍ ଲାଗି ଇ ବିଲ୍ଡିଂ ବନିଥିଲା ଆର୍ କେନ୍ଥିର୍ ଲାଗି କାର୍ଯ୍ୟକ୍ଷମ ନାଇଁ ହେବାର୍? ତ ଅଞ୍ଚଳରେ ଗୁଟେ କ୍ଷୋଭର ପରିପ୍ରକାଶ ହଉଛେ। ଆର୍ ସମସ୍ତେ ଜାନୁଛନ୍ ଯେ ଇ ବିଲ୍ଡିଂ କେନ୍ଥିର୍ ଲାଗି ବନିଥିଲା ଆର୍ କେନ୍ଥିର୍ ଲାଗି ଏତ୍ ଦିନ ତ କାର୍ଯ୍ୟକ୍ଷମ ନାଇଁ ହେବାର୍। ତ ଆମେ ଅଞ୍ଚଳବାସୀ ହିସାବରେ ଆମେ ସରକାରକେ ନିବେଦନ କରମୁ, ଇଟା ଯେନ୍ ଉଦ୍ଦେଶ୍ୟରେ ବନେଇଥିଲା, ସେ ଉଦ୍ଦେଶ୍ୟରେ ବି ଯଦି କାର୍ଯ୍ୟକାରିତା ନାଇଁ ହେଲେ, ଅନ୍ୟ କୌଣସି ଉଦ୍ଦେଶ୍ୟରେ ବି ଇ ବିଲ୍ଡିଂ ଯେହେତୁ ସରକାରର, ମାନେ ଆମର୍ ଟଙ୍କା, କୋଟି କୋଟି ଟଙ୍କା ଇନେ ଇନଭେଷ୍ଟମେଣ୍ଟ ହେଇଛେ, ସେ କୋଟି କୋଟି ଟଙ୍କାର ସଦୁପଯୋଗ ହଉ, ଇ ଦାବି ନେଇକରି ଆମେ କହୁଛୁଁ। ଯଦି ନାଇଁ ହେଇପାରୁଛେ, ଯେନ୍ ମାନେ ଏଇଟା ତିଆରି କଲେ, ସରକାରୀ ଅର୍ଥ ଲୁଟପାଟ ହେଲା, ତାଙ୍କର ଉପରେ କାର୍ଯ୍ୟାନୁଷ୍ଠାନ ବି ହେବାର କଥା କି? ନିଶ୍ଚିତ ରୂପରେ ଆଜ୍ଞା, ଯେହେତୁ ଏତ୍କି ଟଙ୍କା ଇନଭେଷ୍ଟମେଣ୍ଟ ହେଇଛେ, ଇଏ ନା, ଦେଖୁନ୍, ଦୁଇ ତିନିଟା ହେଭି ଇନଭେଷ୍ଟମେଣ୍ଟର ବିଲ୍ଡିଂ ବନିଛେ, ଆପଣମାନେ ସଦାବେଳେ ବି ଦେଖୁଥିବେ। ଆର୍ ତ ଇଟାକେ ଯେନ୍ ଆଜ୍ଞା ମାନେ ବି କରିଛନ୍, ଯେନ୍ ମାନେ ବି ଯେନ୍ ଡିପାର୍ଟମେଣ୍ଟ କରିଛେ, ଆଉ ଅକ୍ଷମତାରେ ଇ ବିଲ୍ଡିଂକେ ରଖିଦେଇଛନ୍, ତାଙ୍କର ପ୍ରତି ନିଶ୍ଚିତ ରୂପରେ କାର୍ଯ୍ୟାନୁଷ୍ଠାନ ହେବା ଦରକାର। ଆର୍ ଆମେ ବି ଅଞ୍ଚଳବାସୀ ଦାବି କରୁଛୁଁ ଯେ ଇଟାକେ ଯଦି ତାର ପୁନରୁଦ୍ଧାର କିମ୍ବା ପୁନର୍ବିନିଯୋଗ ଯଦି କରା ନାଇଁ ଯାଇପାରେ, ଆମେ ଅଞ୍ଚଳବାସୀ ଇତାର ଉପରେ ତୀବ୍ର ପ୍ରତିକ୍ରିୟା ଜାହିର କର୍ମା। ଆଉ ଏନ୍ଏସି କାଣା ଆନ୍ଦୋଳନ କର୍ମା, ଏନ୍ଏସି କାଣା ଆମେ ଗ୍ରାମାଞ୍ଚଳର ଲୋକ୍ ବି ଆଖପାଖ ଅଞ୍ଚଳର ଯେନ୍ଟା କି ଆପଣଙ୍କର ମାଣ୍ଡୋଶିଲ ଜିପି, ବିରିଘାଟ ଜିପି, ନେହନା ଜିପିର ଲୋକ୍ ବି ଆମେ ଆନ୍ଦୋଳନ କରବାର୍ ଲାଗି ବାଧ୍ୟ ହେମୁ। ତ ନିହାତି ଯେତେବେଲେ ଆମେ ସମସ୍ତଙ୍କ ସହିତ ଆଲୋଚନା କରୁଛୁଁ, ଗୁଟେ କଥା ସ୍ପଷ୍ଟ ଇନେ ଯେ ସରକାରୀ ବ୍ୟବସ୍ଥା ଆମର କେନ୍ତା ହୁଗଲା ହେଇଯାଇଛେ। କୋଟି କୋଟି ଟଙ୍କା ଖର୍ଚ୍ଚ କରା ହଉଛେ, ସରକାରୀ କୋଠା ହଉଛେ, କିନ୍ତୁ ଭୂତ କୋଠି ପାଲଟି ଯାଉଛେ। ଯେନ୍ ଦେଶ୍ ନେ ଲୋକ୍ ମାନେ, ଗରିବ ଲୋକ୍ ମାନେ ଘରଟିଏ ତିଆରି ନାଇଁ କରି ପାରୁଛନ୍, ଘର ଖଣ୍ଡେ ନାଇଁ ପାଇ ପାରି କରି ପରିବାର ସହିତ କେତେ ଦୟନୀୟ ସ୍ଥିତି ନେ ଅଛନ୍, ସେ ସମୟାନେ କୋଟି କୋଟି ଟଙ୍କାର ବିଲ୍ଡିଂଟା ଖତ ଖାଉଛେ, ଭୂତ କୋଠି ପାଲଟି ଯାଉଛେ, ରହବା କେ ନାଇଁ ନା, ଭୂତ ମାନଙ୍କର ଘର ପାଲଟି ଯାଉଛେ। ନିଶ୍ଚିତ ଭାବେ ପରିତାପର ବିଷୟ। ସରକାରୀ କଲ୍ ଇ ଦିଗେ ନିଶ୍ଚିତ ଭାବେ ଦୃଷ୍ଟି ଦେବାର କଥା। ଆର୍ ଇଟା କେନ୍ତା କରି ସରକାରୀ କାର୍ଯ୍ୟ ନେ ଲାଗବା କି ବେସରକାରୀ କାର୍ଯ୍ୟ ନେ ବି ଲାଗବା, ତାର ବ୍ୟବସ୍ଥା ନିହାତି କରବାର କଥା। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକ ବିଜେପୁର ଗାଁରୁ କୁନାଲ ଚରଣ ବେହେରା, ଓଟିଭି।